ଝୁଲେଇ ଦେଲୁ ତୁ। ହାଇ ଫ୍ରେଣ୍ଡ, ନମସ୍କାର। Welcome back to YouTube channel ସିଜିର ରୋଜି। ଆଜ୍ ଫାଇନାଲି ସିଜିର ରୋଜି, ସିଜି ପହଞ୍ଚି ଯାଇଛେ, ଜାନିଥିବ ଅଲରେଡ଼ି, ମାନେ ମୋର୍ ଲାଇଭ୍ ଭିଡ଼ିଓରେ ଜାନିଥିବ ମୁଇଁ ସିଜି ଆସିଛେଁ କହିକରି। ଆଉ ମତେ ଏନ୍ତା ଭଲ୍ ପାଇବାର୍ ଦିଅ, ସପୋର୍ଟ କର, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଜାନି ପାରୁଥିବ, ପଛ୍ ଦି ଲୁକ୍ ଦେଖିକରି ଜାନି ପାରୁଥିବ, ବାଉଁଶ ଗଛ, ସେ ବାଉଁଶ ତଲେ ହିଁ ମୁଇଁ ଭିଡ଼ିଓ ବନେଇଥିଲି। ଆଉ ଯେନ୍ଟା କି ଟିକେ ଟିକେ, ବହୁତ ବି ନି ଯାଇ, ଟିକେ ଭ୍ୟୁ ଯାଇଥିଲା, ବେଶୀ ବି ନି ଯାଇ, ଫାଷ୍ଟ ଛାଡ଼ିଥିଲି ସେଟାକେ। ଆଉ ମତେ ଲୋକ୍ ମାନେ ପଚରୁଥିଲେ, ମାନେ ସେ କମେଣ୍ଟରେ ନି କହିକିନା ମତେ, ମାନେ ଯେତେବେଲେ ଭେଟ୍ ପଡ଼ନ୍ ସେତେବେଲେ ଆମର୍ ଗାଁର ଲୋକ୍ ମାନେ କହୁଥିଲେ, "ନା ରେ, ବାଉଁଶ ଦେବ କି ମତେ, ବାଉଁଶ ଦେବ କି ମତେ?" କହନ୍, ମାନେ ଓଡ଼ିଶା ଯାଏଁ ବେଲେ। ସେତେବେଲେ ମତେ ବହୁତ ଖୁସ୍ ଲାଗେ, ହଁ ନେବ, ମାନେ ଯାହା ହଉ ମୋର୍ ଭିଡ଼ିଓକେ ଦେଖିଛନ୍, ଏଇଟା ବହୁତ ଖୁସ୍ ଲାଗେ। ହଁ, ବାଉଁଶ ନେଇଯିବ କହେ ମୁଇଁ। ଆଉ ଏନ୍ତା ମତେ କମେଣ୍ଟ କରନ୍, ଆଉ ମତେ କହନ୍ ଯେ ତୁଇ ଭିଡ଼ିଓ ବନା କଣ୍ଟିନ୍ୟୁ, ଆଉ ଆମକେ ଏନ୍ତା ହସଉଥା, ମତେ ବହୁତ ଖୁସ୍ ଲାଗ୍ସି। ଆଉ ସେନ୍ତା ସମସ୍ତଙ୍କେ ମୁଇଁ ହସାବା ଲାଗି ଚାହେଁସି। ଆଉ ରୋଜି ଜାନିଛ ତ, କମେଡ଼ି ଛୁଆ ହେ। ତ କମେଡ଼ି ମୋର୍ ଜୀବନ୍ ଏ, ମୁଇଁ କମେଡ଼ି ବିନା ରହି ନି ପାରେ। ମାନେ ମୁଇଁ ଟିକେ କଥା ହେନ୍ତା କରିଦେସି, ତ ମତେ ବହୁତ ଖୁସ୍ ଲାଗ୍ସି। ଆଉ ଇନେ ମୁଇଁ ଏଖେନ୍ ବସିଛେଁ, ସାୟଦ୍ ଭିଡ଼ିଓ ଟିକେ କରବି କହିକରି, ଆଉ ସମସ୍ତଙ୍କେ ଟିକେ ହସାବାର୍ ଲାଗି। ମୁଇଁ ସିଜି ଆସିଛେଁ, ତ ସିଜି ଆସିକରି ଭିଡ଼ିଓ ଆବସେଣ୍ଟ ହେଇଗଲାନ। ତ ସୋ ସରି, ଏଖେନ୍ କଣ୍ଟିନ୍ୟୁ ଭିଡ଼ିଓ ଛାଡ଼ବି ଭାବୁଛେଁ, ବଟ୍ ମଝାତେ କିଛି ଅସୁବିଧା ହେସି, ତ ଛାଡ଼ି ନି ପାରସି। କାଁ ହେସି କହେବି, ମୁଇଁ ପ୍ରାୟ ଲୁକର୍ ମୋବାଇଲ୍ ଥି ଦେଖିଛେଁ, ବେଶୀ ଭିଡ଼ିଓ କରୁଥିସନ୍ କିନି, ମୋବାଇଲ୍ ଥି ଟିଙ୍ଗ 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 ଟିଙ୍ଗ, ହେତେବେଲେ ଥରେ ଥରେ ସାଉଣ୍ଡ ନି ଆସେ। ହେଦିନ ମୁଇଁ 12 ଘଣ୍ଟା ବାଦ୍ ଦେଖୁଛେଁ, ମାନେ 12 ମିନିଟ୍ ଭିଡ଼ିଓ କରି ସାରିଲା ପରେ ଦେଖୁଛେଁ ସାଉଣ୍ଡ ନି ଥି। ତ ମତେ କେନ୍ତା ଲାଗୁଥିବା ଭାବ ତ, 12 ମିନିଟ୍ ଇନେ ଅଛି ମୋର୍ ପାଖେ ମେହନତ୍। ବହୁତ ସାରା ଟେନସନ୍ ଲାଗଲା, ମାନେ ବହୁତ କାନ୍ଦ ଲାଗଲା। 12 ମିନିଟ୍ ବାଦ୍ ଭିଡ଼ିଓ କରି ସାରିଲି, ଦେଖୁଛେଁ ସାଉଣ୍ଡ ନିନ ଭିଡ଼ିଓ ଥି। କାଁ ଫାଇଦା? ମୁଇଁ ହେତି ବହୁତ ସୁନ୍ଦର ସୁନ୍ଦର ଜିନିଷ୍ ରଖିଥିଲି, ମାନେ ମୋର୍ ହଷ୍ଟେଲ୍ ଲାଇଫ୍ର କଥା ଥିଲା ସେ ଭିଡ଼ିଓ ଥିକି। ତ କିଛି କଥା ନି, ମୋର୍ ହଷ୍ଟେଲ୍ ଲାଇଫ୍ର କଥା ଆଉ ଦିନେ ମୁଇଁ ସେୟାର କରବି ସମସ୍ତଙ୍କେ। ପ୍ଲିଜ୍, ସେ ଦିନ କାଁ ଦିନେ କରବି କହେବି? ଆଜ୍ କାଁ ବାର ହେ? ଆଜ୍ କାଁ ବାର ହେ? ଆଜ୍ ହଉଛେ ବୁଧବାର କହେନେ, ତ ମୁଇଁ ରବିବାର ଦିନ ମୁଇଁ ସେ ଭିଡ଼ିଓ ସେୟାର କରବି। ମାନେ ରବିବାର ଦିନ ସକାଲୁ ସେ ଭିଡ଼ିଓ ମୁଇଁ ଅପଲୋଡ଼ କରିଥିବି ନ, 7:30 ବଜେ ଦେଖବ ମୋର୍ ହଷ୍ଟେଲ୍ ଲାଇଫ୍ର ଭିଡ଼ିଓ ହେଲା। ଆଉ ମାନେ ହଷ୍ଟେଲ୍ ଲାଇଫ୍ କହିଲେ ମୁଇଁ ହଷ୍ଟେଲ୍ ଥି ଏନ୍ତା ରହୁଥିଲି, ମୋର୍ ସାଙ୍ଗ କିଏ ଥିଲା, ମୋର୍ ସାଙ୍ଗେ ବେଶୀ କିଏ ରହୁଥିଲା, ମାନେ ମତେ ବେଶୀ କିଏ ସପୋର୍ଟ କରୁଥିଲା, ମତେ ବେଶୀ କିଏ ଭଲ୍ ପାଉଥିଲା, ସେ ଭିଡ଼ିଓ ମୁଇଁ ଆନିଛେଁ। ଆଉ ଜାନିଥିବ, ଆଜ୍ ଯେନ୍ ମୁଇଁ ଦେଖଉଛେଁ ବାଉଁଶ୍ ଗଛ୍, ସମସ୍ତେ ସର୍ଚ୍ଚ କରବ, ଦେଖବ ମୋର୍ ଭିଡ଼ିଓ ନି ଦେଖିଲେ। ବାଉଁଶ୍ ଗଛ୍ ଆମର୍ କାଁ କାଁ କାମ୍ ଥି ଆଏସି, କାଁ କାଁ ଉପକାରିତା ହେ ଆମର୍ ଲାଗି, ମାନେ ବାଉଁଶ୍ ଗଛ୍ କାଁ କାଁ ଆମର୍ ଉପକାର୍ କରସି। ଆମର୍ ବାଉଁଶ୍ ଗଛ୍ ନା ଫ୍ରେଣ୍ଡ ମାନେ ବହି ଖାତା ତିଆରି କରବାରେ ସାହାଯ୍ୟ କରସି। ବାଉଁଶ୍ ଗଛ୍ ନି ଥିଲେ ମୂର୍ଖ ଜିତା, ମାନେ ମୂର୍ଖ ବଏଲେ ହେନ୍ତା ମୂର୍ଖ ନି, ମାନେ ଆଗର୍ ଲୋକ୍ ମାନେ ଥିଲେ ନା ଖାତା ବହି ଥି ଲେଖୁଥିଲେ କେଁ, ହେଟା ବି ନାଇଁ। ଯେନ୍ତା କି ତାଲପତ୍ର, ସେଟା ନି ଥିଲେ ସେମାନେ ମୂର୍ଖ ହେଇଜିତେ। ତାଲପତ୍ର, ମାନେ ତାଲ୍ ପତର୍କେ ଆନୁଥିନେ, ଆଉ ତାଲ୍ ପତର୍କେ ଆନିକରି ସେନେ ସହି ଆନିକିରା ଏନ୍ତା ଲେଖୁଥିନେ। ହେଟା ତ ଆମର୍ ହେତ୍କି ତ ଆମେ ନି କର୍ତା ନା। ଆଉ ଯଦି ବାଉଁଶ୍ ଗଛ୍ ନି ଥିଲେ ଆମେ କର୍ତା। ଦେଖ, ଆମକେ କେତେ ସୁବିଧା, ଖାତା ବହି ପେନ୍, ଘିର୍ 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 ଲେଖି ପାର୍ନା, ପଢ଼ି ପାର୍ନା, ନାଇଁ କି ନି? ତ କେତେ ଆମର୍ ଲାଗି ଉପକାରିତା ହେ। ଇଟା ଆମର୍ ବନ୍ଧୁ ହେ, ଫ୍ରେଣ୍ଡସିପ୍ କରିଦଉଁ। ମୋର୍ ଫ୍ରେଣ୍ଡ ହେ। ଆଉ ମତେ ବାଉଁଶ୍ ଗଛ୍ ବହୁତ୍ ଭଲ୍ ଲାଗ୍ସି, ଯେନ୍ତା କି ମୁଇଁ ବାଉଁଶ୍ ଗଛ୍ ମୋର୍ ସାଥୀ ବନେଇ ଦେଇଛେଁ, କେନ୍ତା କୁହ ତ। ମୁଇଁ କିନି ହେ, ମାନେ ମୁଇଁ ଇନେ ଆସ୍ଲି ଓଡ଼ିଶା ନୁକେ 2-3 ଦିନ୍ ହଉଛେ, ଓଡ଼ିଶା ନୁ ଆସ୍ଲି। ତ ସେଦିନ ମୋର୍ ସାଙ୍ଗ୍ ନି ଥାଇ, ଠିକ୍ ସାଙ୍ଗ୍ ନି ଥାଇ, ତ ମତେ ବହୁତ୍ ଦୁଃଖ୍ ଲାଗ୍ଲା। ମୋର୍ ସାଙ୍ଗ୍ ଗୁଟେ ନିନ କହେଲି, କ୍ୟାମେରାଟେ କେନ୍ତା ବଢ଼ାଲେ ହେତା କାଁ? ହେନ୍ତା। ଓଃ, ମଢ଼େ ନି ହେବାର୍। ମୋର୍ ସାଙ୍ଗ୍ ନି ଥାଇ, ତ ମୁଇଁ ଭାବଲି, ମୋର୍ ସାଙ୍ଗ୍ ଗୁଟେ ନିନ କହେଲି, ଆଉ ବହୁତ୍ ସ୍ୟାଡ୍ ଥିଲି ମୁଇଁ ସେଦିନ। ମାନେ ସେନେକେ ମୋର୍ ସାଙ୍ଗ୍ ଥିନେ ଯେନେ ଥିଲି, ମାନେ, ଆଉ ଏଖେନ୍ ଇନେ ଆସ୍ଲି ସିଜିକେ, ତ ମୋର୍ ସାଙ୍ଗ୍ ଗୁଟେ ନି ଥାଇ ଆସ୍ଲି, ମତେ ବହୁତ୍ କାନ୍ଦ ଲାଗଲା, ବହୁତ୍, ବହୁତ୍ ଦୁଃଖ୍ ଲାଗଲା। ମୋର୍ ସାଙ୍ଗ୍ ଗୁଟେ ନିନ, ମୁଇଁ କାହାର୍ ସାଙ୍ଗେ ସେୟାର୍ କରବି ମୋର୍ କଥାବାର୍ତ୍ତା? ମା ବାପା ଅଛନ୍, ମାନୁଛେ ମା ବାପା ଅଛନ୍, ହେଲା। ମା ବାପା ସାଙ୍ଗେ ମୁଇଁ ତ ହସିକିରି ସବୁବେଲେ ତ ନି ପାରେ ନା। କିନ୍ତୁ ଚଲ୍ ବୁଲି ଯିମା କହିଲେ ଥୋଡି ନା ମା ବାପା ସାଙ୍ଗ ଦେମେ, ନି ଦିଅନ୍ କି ନି। ସାଙ୍ଗ ଗୁଟେ ଥିଲେ, ଚଲ୍ ଯାଉଁ କହିଲେ, ଏ ମା, ଏ ବାପା କହୁଛନ୍ ଯାଉଁ। ଭାଗୁଥିନୁ। ହେନ୍ତା ଏଖେନ୍ ତ ଆମକେ ଜାଗା ଯେ ନି ପାରୁ ହେତେ। ଚଲ୍ ଟିକେ କାଣା ଖେଲମା କହିଲେ, ମା ବାପା ଥୋଡି ନା ଖେଲମେ ସବୁବେଲେ। ସବୁବେଲେ ମା ବାପା ହିଁ ନି ଖେଲନ୍ ତ ମୋର୍ ସଙ୍ଗେ। କାଣା ଗୁଟେ ଛୁଆ ଲାଗି କହୁଛୁ କହେସନ୍। ତାଙ୍କର୍ ସଙ୍ଗେ ତ ହେ ଜିନିଷ୍ଟା କରି ନି ହେ ନା, ଖେଲି ନି ହେ କି କିଛି ବି କରି ନି ହେନ୍ତା। ସେଥିର୍ଲାଗି ମୋର୍ ସାଥୀ ସେ ବାଉଁଶ୍ ଗଛ୍ ଥିଲା। ଦିଅ ହେଥିରେ। ସେଥିରେ ମୋର୍ ସାଥୀ ମୋର୍ ବାଉଁଶ୍ ଗଛ୍, ମତେ ବାଉଁଶ୍ ଗଛ୍ ଭଲ୍ ଲାଗ୍ସି। ଆଉ ସେଠାନେ ମୁଇଁ ବସିଥିସି ଦିନ୍ ଗୁଟା। ଏଖେନ୍ ତ ଫ୍ରେଣ୍ଡ ମାନେ ଖରା ଦିନ୍ ହେ, ତ ଖରା ଦିନ୍ ବେଲେ ଜାଣୁଥିବ, ଖରା ଦିନ୍ ମାନେ ବହୁତ୍ ବଡ଼୍ ଦିନ୍ ଲେଖେ ଲାଗ୍ସି। ମାନେ ଦିନ୍ଟା ବଡ଼୍ ଆଉ ରାତିଟା ଛୋଟ୍ ହେଇଯାଇସି ଖରା ଦିନ୍ ଟିକେ। ଆଉ ଜାଡ଼୍ ମାସେ ତ ଜାଣିଥିବ, ମାନେ ଦିନ୍ଟା ଛୋଟ୍ ଆଉ ରାତ୍ଟା ବଡ଼୍ ଥିସି। ଖରା ଦିନ୍ ତାର୍ ଉଲ୍ଟା ହେ, ତ ବହୁତ୍ ବୋରିଂ ଲାଗ୍ସି। ଦିନ୍ଟା ଜଲ୍ଦି ନି ସରେ, ଆଉ ଦିନ୍ ଜଲ୍ଦି ନି ସରେ ଜାନିଥିବ, ମତେ ପାଗଲ୍ ଲାଗ୍ସି। ହଁ, ଯଦି ଦିନ୍ କଟାବା ଲାଗି ଏନ୍ତା ଲୋକ୍ ଥିଲେ ଭଲ୍ ଲାଗ୍ସି, ମାନେ ସାଙ୍ଗ୍, ବାକି ମୋର୍ ସାଙ୍ଗ୍, ମୁଇଁ କହୁଛେଁ ନା ହଷ୍ଟେଲ୍ ଲାଇଫ୍ର କଥା ବତାବି, ସେଦିନ ମୋର୍ ସାଙ୍ଗର କଥା ବତାବି, ହେଲା। ହେନ୍ତା ସାଙ୍ଗ୍ ଗୁଟେ ନି ଥିଲେ ଭଲ୍ ଲାଗେ। ଆଉ ତାର୍ ସେ ତଲେ ଦେଖ, ମାନେ ଆଦି ହେଦିକେ ଅଛି, ବସବାର୍ ଲେଖେ, ଆଦି ପିଢ଼ା ଲେଖେ, ବେଢ଼ା ଲେଖେ, ଲମାର ନି ହେ ବସି ବାଉଁଶ୍ ତଲେ ମୁଇଁ ଡେଲି ମୋବାଇଲ୍କେ ଧରିକି ଭିଡ଼ିଓ କରୁଥିସି। ତ ସେନେ ବସି ଆଉ ଭିଡ଼ିଓ କରୁଥିସି, ଆଉ ମୁଇଁ ଏନ୍ତା କାଁ ଗୁଟେ ହେବା ଆଉ କାଁ ଏନ୍ତା ନି ହେଲା, ସେନ୍ତା ନି ହେଲା କହିବେଲେ ଠିକ୍ କାହାକେ କହୁଛେଁ ଲେଖେ ଲାଗ୍ସି ତାଙ୍କେ। ମୁଇଁ ପୁରା ସେଟ୍ ହେଇସି, କାନ୍ଦି ପକାସି ଟିକେ ଟିକେ। ଓ ବାଉଁଶ୍ ଗଛ୍କେ କହୁଛେଁ ହେଲା, ବାଉଁଶ୍ ଗଛ୍କେ କହୁଛେଁ ମୁଇଁ। ସେ ବାଉଁଶ୍ ଗଛ୍ ବି ଧୁକା ଲାଗି ଏନ୍ତା ଏନ୍ତା ହଲେ ମତେ ବହୁତ୍ ଖୁସି ଲାଗେ। ଯାହା ହଉ ତୁଇ ମୋର୍ କଥା ନି ଶୁନଲେ କି ଶୁନଲେ ବି ମତେ ତ ମୋର୍ ମନ୍ଟା ତ ବୁଝୁଛେ କହେସି ଆଉ। ହଁ କହେସି, ସବୁ କଥା ମୁଇଁ ସେୟାର୍ କରୁସି। ଆଉ ନା ଫ୍ରେଣ୍ଡ ମାନେ, ଗୁଟେ କଥା କହେବି, ମାନେ ସବୁବେଲେ ସାଙ୍ଗ୍ ବନାବାଟା ବି ଭଲ୍ ନୁହେଁ। କିଛି ଟାଇମ୍ ଲାଗି ସାଙ୍ଗ୍ ନୁକେ ଅଲଗା ହେଇ ଲାଗ୍ସି। ତ ସେନ୍ତା ଟାଇମ୍ ଆମର୍ ଲାଗି ଅଛେ ବେଲେ ଆମେ ସାଙ୍ଗ୍ ନୁ ଅଲଗା ହେଇଛେଁ। ତ ସାଙ୍ଗ୍ ବହୁତ୍ ସାଙ୍ଗ୍ ଆସ୍ମେ ଲାଇଫ୍ ଥି, ବହୁତ୍ ସାଙ୍ଗ୍ ଯିମେ, ଆସ୍ମେ, ଫ୍ରେଣ୍ଡ ମାନେ ମିଶ୍ମେ, ଖାଇମେ ପିଇମେ, ମଜା ମସ୍ତି କର୍ମେ, ଟାଇମ୍ ଆସ୍ଲେ ପଲାମେ। ସେଟା ତ ଜାନିଛ। ସବୁଦିନିଆ ନିତିଦିନିଆ କାମ ହେ ସେଟା। କିଛି ବରଷ୍ ଗଲେ ଫେର୍ ନୂଆ ସାଙ୍ଗ୍ ଆସ୍ମେ, ମିଶ୍ମେ, ଫେର୍ ଯିମେ, ଫେର୍ ଆସ୍ମେ, ଫେର୍ ଯିମେ, ଫେର୍ ଯିମେ, ଆସ୍ମେ। ହେନ୍ତା ତ ସବୁବେଳେ ଚାଲିଥିସି ନା। ତ ଆମର୍ ଗାଁର୍ ଲୁକ୍ କେନ୍ତା ଦିଶୁଛେ କହ ଏଖେନ୍? ଆମର୍ ଇଟା ସିଜି ହେ, ଦେଖ କେତେ ସୁନ୍ଦର୍ ଜଙ୍ଗଲ୍ ଦେଖା। ଆଜ୍ ତ ମୁଇଁ ଯାଇ ନି ପାରଲି, ଗୁଟେ ଠାନେ ଯିବି ଦେଖାବି, ଭିଡ଼ିଓ ଗୁଟେ କରବି କହିଥିଲା, ଜଷ୍ଟ ସନ୍ଧ୍ୟା ହେଇଗଲାନ, ଯାଇ ନି ପାରଲି। ହେଲେ ବି ଦେଖ, ଭାବରେ ଦେଖିଦିଅ ତ ଜଙ୍ଗଲ୍। ଜଙ୍ଗଲ୍ କହିଲେ ହେ ଭିତର୍ ଦି ବସ୍ତି ଅଛେ। ଆଉ ଇଟା ଆମର୍ କୁଇଲିର୍ ଗଛ୍ ଏ। ଶାଗ୍ ଖାଏ ବୋଲାସ। ହଁ, କୁଇଲେର୍ ଗଛ୍ କିଏ କିଏ ନି ଦେଖିଥିବ ବେଲେ ଦେଖ, କୁଇଲେର୍ ଗଛ୍। ମାନେ କୁଇଲେର୍ ଗଛ୍ କିଏ କିଏ ମାନେ ନି ଦେଖିଥିବ ଭେଲ୍, ବଜାରେ ଘିନିରେ ଖାଏସ। 10 ଟଙ୍କାର ଏତ୍କି ଖେଜା ଖେଜା ମଢ଼େଇ ଦେସନ୍। ତ ଦେଖ, ଇଟା ହଉଛେ କୁଇଲେର୍ ଗଛ୍। କଇଲି କଇଲି ପତର୍ ଥିରେ ରାନ୍ଧସନ୍, ଆଉ ବୁଢ଼ା ପତର୍ କେ ନି ରାନ୍ଧନ୍। ତ ବହୁତ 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 ଭଲ୍ ଲାଗୁଛେ ସିଜି ଆସିଛେ ଯେ, ବାକି ସାଙ୍ଗ୍ ଗୁଟେ ନିନ। ତ କିଛି କଥା ନି। ଆଉ ଓହୋ, ଆଜ୍ ଗୀତଟେ ଗାଏବା ଲାଗି ଭୁଲି ଯାଇଛେଁ ଯେନ। କାଁ ଗୀତ ଗାଏବି? ଆଜ୍ ଗୁଟେ ନୂଆ ଗୀତ ଗାଏବା ଲାଗି ପଡ଼ବା। ନୂଆ ଗୀତ ତ ନି ଜାନି ଏତେ ମୁଇଁ। ଗୁଟେ କଥା କହେବି, ମୁଇଁ ଏନ୍ତା ଠିଆ ହେସି କିନି, ଦୁହି ତରା ତରା ବାଉଁଶ୍ ଗଛ୍, କାହାକେ କାହାକେ ଭଲ୍ ଦିଶୁଛେ ଇ ଲୁକ୍ଟା କହ। ପୁରା ସମସ୍ତଙ୍କେ ଭଲ୍ ଲାଗୁଥିବା କି ନି ଲାଗୁଥିବା କହି ନି ପାରେ, ବାକି ମତେ ବହୁତ ଭଲ୍ ଲାଗୁଛେ। ମାନେ ଜଙ୍ଗଲ, ଜଙ୍ଗଲ, ମୁଇଁ ଜଙ୍ଗଲର ଏନ୍ତା, ଏନ୍ତା ଦେଖ, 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 ମୁଇଁ ଜଙ୍ଗଲର ରାନୀ, ରାନୀ। କେତେ ସୁନ୍ଦର ଦିଶୁଛେ ନା? ତ ସେନ୍ତା ହିଁ ମୋର୍ ଲାଇଫ୍। ଖାଇସି, ପିସି, ମଜା ମସ୍ତି ଘରେ, ତାର୍ ବାଦ୍ ଭିଡ଼ିଓ କରବି, ସମସ୍ତଙ୍କ ସାଙ୍ଗେ ହସାବି, କିଛି ଖଟା ମିଠା କଥା ଲାଗବି, ସମକେ ମୁଇଁ ଖୁସ୍ କରିଦେବି। ଆଉ କାହାକେ ସେଟ୍ ହେବାର୍ ଲୋକକେ ଦେଖିଲେ ନା ମୋର୍ କାମ୍ ନି କରେ ୟାର୍। କାହାକେ କରସି ତ କରସି, ମୋକେ ତ ମୋର୍ କାମ୍ ନି କରେ। ମାନେ ସେ ଲୋକକେ ମୁଇଁ ହସାବାର୍ କଥା ମୁଇଁ ହସାବି, ମାନେ ସବୁବେଲେ ହସାବି। ଆଉ କାହାକେ ଗୁଟେ ମାନେ କଥା ଲାଗି ରହି ନି ପାରେ ମୁଇଁ। ମାନେ କିଏ ଗୁଟେ ମୋର୍ ସଙ୍ଗେ ରାଗିଥିଲେ କି ନି, ସେ ଚୁପଚାପ୍ ମତେ ବହୁତ ପୁରା ମତେ ଭଲ୍ ଲାଗେ, ମାନେ ବହୁତ କେନ୍ତା ଲାଗ୍ସି, ମାନେ ମୁଇଁ ମୋର୍ ଲାଗି ଏନ୍ତା ହେଲା ସେନ୍ତା ହେଲା ଲେଖା ଲାଗ୍ସି ବଏଲେ ମୁଇଁ ଯାହାକେ ବି କିଛି ବି କହିଥିବି, ସାଙ୍ଗେ ସାଙ୍ଗେ ତାର୍ ସାଙ୍ଗେ କଥା ହେବି, ତାର୍ ସାଙ୍ଗେ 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 ମିଶିବି। ବାକି ହେନ୍ତା ମୋର୍ ଲାଇଫ୍ ଥି ଏନ୍ତା ହେଇଛେ ଥରେ ଥରେ, ମାନେ ହଷ୍ଟେଲ୍ ନେକେ ଜଣକର୍ ସାଙ୍ଗେ ମୁଇଁ କଥା ନାଇଁ ଲାଗୁଥିଲି, ଆଉ ମାନେ ଆସ୍ବାର୍ ଦିନ ହିଁ ତାର୍ ସାଙ୍ଗେ ତାର୍ 2 ଦିନ ଅଗାଡ଼ୁ ନ କଥା ଲାଗଲି। ଆଉ ସେ ନେକି ମୁତ୍ରି ବି। ଏଖେନ୍ ଟାଇମ୍ ହେଇଗଲାନ ଆମର୍, ମାନେ କାଁ କହେବି, ଯିବାର୍ ଲାଗି ସନ୍ଧ୍ୟା ହେଇଗଲାନ ନା, ଇ ସିଢ଼ିଟା ନିହା ପନେ ଭଲସେ ତ ମୁତ୍ରି ଲାଗ୍ବା। ତ ଫ୍ରେଣ୍ଡ, ଆଜ୍ ଗୀତ ଗୁଟେ ଗାଇ ଦଉଛେଁ, ଯଥା କଥା ହେଲା, ମୁଇଁ ପୁର୍ନା ଗୀତ ଗୁଟେ ଗାଇ ଦଉଛେଁ ହେଲା। ଦେଖ, ଗାଉଛେଁ ହେଁ। ରହ, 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 ରହ। ମାଟି ଅଗଣାରେ ଚାଲୁଥିଲି ରେ ମୁଁ, ଫୁଲ ଝୁଲଣାରେ ଝୁଲେଇ ଦେଲୁ ତୁ, ତୁ ଡାକିଲୁ ଆରେ ଆ, ମନ ଟିକେ ଦେଇ ଯା, ମନ ଦେଲି ମୁଁ। ଓ ବାବୁ, I love you. କେନ୍ତା ଲାଗଲା ଗୀତଟା କହେବ? ମୁଇଁ ଭୁଲ୍ ଭୁଲା ଗାଇଛେଁ ଲେଖା ଲାଗଲା ଟିକେ। ଯୋ ପଛେ ଶୁନଲେ ମନେ ପଡ଼ବା। ମୁଇଁ ତ ମାନେ ପୁର୍ନା ଇଟା କେଭର୍ କେଭର୍ ନା କେଭର୍ ସଙ୍ଗ୍ ଏ। ହିରୋଇନଟା ଅଛନ୍ ଅର୍ଚିତା, ଅର୍ଚିତା ହିରୋଇନ୍ ଅଛନ୍। ତ ଦେଖବ, ଭୁଲ୍ ଗାଇଥିଲେ କମେଣ୍ଟରେ କହେବ, ଆଉ ଭୁଲ୍ ନି ଗାଇ ହେଲେ କହେବ ହେଲେ ଫିର୍ ଠିକ୍ ଅଛେ କହି କହି କମେଣ୍ଟ କରବ। ଆଉ ମୋର୍ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାକେ ନି ଭୁଲବ। ଆଜ୍ ଲାଗି ଏତ୍କି, ଦେଖାମା ନେକ୍ସଟ ଭ୍ଲଗ୍ ଥି। ରହୁଛେ, ଜୟ ଜଗନ୍ନାଥ।